ପ୍ରଣାମ, ଗୁଡ୍ ମର୍ଣ୍ଣିଂ, ହ୍ୟାଲୋ ଫ୍ରେଣ୍ଡସ୍। ମୁଇଁ ସମ୍ବଲପୁରୀ ଭିଡ଼ିଓ ଚ୍ୟାନେଲ୍‌କେ ଆପଣମାନଙ୍କୁ ୱେଲକମ୍ କରୁଛେଁ। ଆଉ ଆଜି ମୁଇଁ ଆପଣମାନଙ୍କର ସାଙ୍ଗେ କାଣା ବନାମି, କାଣା ସେୟାର କରବି ଯେ ଆପଣମାନେ ଦେଖିବେ। ଆଉ ଆଜି ମୁଇଁ ଆପଣମାନଙ୍କର ସାଙ୍ଗେ ଶାଗର ରେସିପି ଗୁଟେ ସେୟାର କରୁଛେଁ। ଯେନ୍ ଶାଗ୍ ଖାଇଲେ ବହୁତ ଭଲ୍ ଲାଗ୍ସି, ଟେଷ୍ଟି ଲାଗ୍ସି। ଆଉ ଆମ ସମ୍ବଲପୁରିଆ ମାନଙ୍କର ନୂଆଖାଇ ବେଲେ, ନୂଆଖାଇ ଯେତେବେଲେ ଆମେ ଖାଏସୁଁ, ହେତେବେଲେ ନିକେ ଇ ଶାଗ୍ ସବକର୍ ଘରେ ବନସି ଆଉ ବହୁତ ଭଲ୍ ଲାଗ୍ସି। ତ ଆପଣମାନେ ଏନ୍ତେ ବନେଇ କରି ଘରେ ଖାଉନ୍। ଆଉ ଯଦି ମୋର୍ ରେସିପି ମାନେ କି ମୋର୍ ଭିଡ଼ିଓ ମାନେ ଭଲ୍ ଲାଗୁଛେ, ତ ପ୍ଲିଜ୍ ଲାଇକ୍, ସବସ୍କ୍ରାଇବ୍ ଆଉ ସେୟାର କରବେ, କମେଣ୍ଟ କରିବେ, ମତେ କହେବେ କେନ୍ତା ଲାଗଲା ଯେ। ଆଉ ଯେନ୍‌ମାନେ ନୂଆ ଦେଖୁଛନ୍, ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ। ସାଇଡ଼୍‌ରେ ଥିବା ବେଲ୍ ଆଇକନ୍ କ୍ଲିକ୍ କରବେ। ବେଲ୍ ଆଇକନ୍ କ୍ଲିକ୍ କଲେ ମୋର୍ ସବୁ ନୋଟିଫିକେସନ୍ ଆପଣମାନଙ୍କର ପାସ୍‌କେ ପଲେଇ ଯିବା। ତ ଆଜି ଆମେ ବନାମା, ଆଜି ମୁଇଁ ଆପଣମାନଙ୍କର ସାଙ୍ଗେ ମାଖନ୍ ଶାଗର ରେସିପି ସେୟାର କରମି ଆଉ କେନ୍ତା କରି ମୁଇଁ ବନାସି ଯେ ଆପଣମାନଙ୍କୁ ବତାମି। ଆଉ ସମସ୍ତେ ଅଲଗା ଅଲଗା ପ୍ରକାର ବି ବନାସୁଁ, ତ ମୁଇଁ କେନ୍ତା କରି ବନାସି ଯେ ଆପଣମାନଙ୍କର ସାଙ୍ଗେ ସେୟାର କରମି। ଆଉ ତ ପ୍ଲିଜ୍ ଭିଡ଼ିଓ ଦେଖୁନ୍, କଣ୍ଟିନ୍ୟୁ କରୁନ୍। ହ୍ୟାଲୋ ଫ୍ରେଣ୍ଡସ୍, ଦେଖୁନ୍, ମୁଇଁ ଇନେ ମାଖନ୍ ଶାଗ୍ ଦେଖଉଛେଁ। ଆଉ ମାଖନ୍ ଶାଗ୍ କେନ୍ତା ଥିସି ଯେ ଦେଖୁନ୍, ଏନ୍ତେଇ ପତର୍ ତାର୍ ଥିସି ମାଖନ୍ ଶାଗର, ଏନ୍ ଆମର୍ ପମ୍ପକିନ୍‌ର। ତ ଶାଗ୍‌କେ ଆଜି ଆମେ ବନାମା, ତ ଶାଗ୍‌କେ ମୁଇଁ ଟିକେ ଦେଖେଇ ଦଉଛେଁ। ଆଉ ଇଟା ଡାହି ଡାହି ହେଇକରି ଥିସି ପୁରା, ମାନେ ତଲେ ତଲେ ନ ହେଇଯାଏସି। ଆଉ ଉପରେ ଯଦି ମାଡ଼ିସି ବି, ଉପରେ ବି ଯଦି ଆପଣମାନେ ଘର୍ ଉପରେ ବି, ମାନେ ଦେସନ୍, ଶାଗ୍‌କେ ଲଗାସନ୍ ଯେତେବେଲେ, ଉପରକେ ବି ପୁରା ସେଟା ଲହ ଲହ ହେଇକରି ହେସି। ତ ଏନ୍ତା ମୁଇଁ ଆନିଛେଁ, ତ ଏଛେନ୍ ଶାଗ୍‌କେ ମୁଇଁ ଏଛେନ୍ ବାଛ୍‌ମି। ତ ଶାଗ୍‌କେ କେନ୍ତା ବାଛୁଁ ଆମେ? ଶାଗ୍ ଆଉ ତାର୍ ନାଡ଼୍‌କେ ଦୁହିଟାକେ ବନାସୁଁ। ଆଉ ନାଡ଼୍‌ଟା ବେଲେ ପୁରା ମାନେ କଅଁଲି କଅଁଲି ନାଡ଼୍‌କେ ବି ବନା ହେସି। ତ ଦେଖୁନ୍, ମୁଇଁ ଶାଗ୍‌କେ ଏନ୍ତେଇ ବାଛିନେମି। ଏନ୍ତା ଦେଖୁନ୍, ଶାଗ୍‌କେ ବାଛୁଛେଁ ଆଉ ତାର୍ ନାଡ଼୍‌କେ ଯେନ୍ ଅଛେ, ସେ ନାଡ଼୍‌କେ ବି ବାଛିବେ ଯେତେବେଲେ ବି ନାଡ଼୍‌ର ଉପରର ଛିଲକାଟା ତାର୍ ବାହାର୍ କରିନେବେ। ତ ଦେଖୁନ୍, ମୁଇଁ କେନ୍ତା କରି କରୁଛେଁ। ଦେଖୁନ୍, ଏଇଟା ତାର୍ ନାଡ଼୍ ଅଛେ। ତ କଅଁଲିଆ କଅଁଲିଆ ନାଡ଼୍‌କେ ଆମେ ବନାମା ବି। ତ ଦେଖୁନ୍, ଏନ୍ତେଇ ତାର୍ ଉପରର୍ ଏନ୍ତେଇ ସୂତା ଲେଖେନ୍ ବାହାରି ପଡ଼୍ସି। ଆଉ ଏନ୍ତେ ହିଁ ବାଛି ନେବେ। ଆଉ ଏଇଟା ବହୁତ ଭଲ୍ ଲାଗ୍ସି, ନାଡ଼୍ ବି ଭଲ୍ ଲାଗ୍ସି। ଆଉ ଶାଗ୍ ଦୁହିଟା ମିଶେଇକରି ହିଁ ଆମେ ବନାମା। ତ ଦେଖୁନ୍, ଏନ୍ତେ ହିଁ ପୁରା ସୂତା ହିସାବରେ ବାହାରି ପଡ଼୍ସି ତାର୍ ଉପର ଛିଲକାଟା। ଆଉ ଏଇଟା ବହୁତ ଟେଷ୍ଟି ଲାଗ୍ସି, ସବୁଟାକେ ମିଶେଇକରି ବନାବେ। ତ ଦେଖୁନ୍, ଏନ୍ତେ ବାହାର କରିନେମା ଆଉ ଏଟାକେ ଭଲସେ କାଟିକରି ଧୋଇ ନେମା। ଧୋଇ କରି ହିଁ ଆମେ ଏଇଟାକେ ଟିକେ ଆଘ ସିଝାମା। ତ ଦେଖୁନ୍, ଏନ୍ତେ ମୁଇଁ ବାଛି ନଉଛେଁ ଶାଗ୍‌କେ। ଆଉ ଚାହିଁଲେ ଆପଣ କାଟି ବି ପାରବେ। ତ ଦେଖୁନ୍, ମୁଇଁ ଧୋଇ ନେଇଛେଁ ଆଉ ଗୁଟେ କଢ଼େଇରେ ଶାଗ୍‌କେ ଦେଇ ନଉଛେଁ। ଆଉ ଟିକେ ଜଷ୍ଟ ପାଏନ୍ ଦେମା। ପାନି ନାଇଁ ଦେଲେ ବି ଚଲବା, ଲେକିନ୍ ଜଷ୍ଟ ମୁଇଁ ଟିକେ ହାଲକା ପାଏନ୍ ଦେବି। ଆଉ ମାଖନ୍ ମୁଇଁ କାଟିକିରି ନେଇଛେଁ। ଦେଖୁନ୍, ମୁଇଁ ଖଣେ ମାଖନ୍ କାଟିକିରି ନେଇଛେଁ ଆଉ ସେଥିରେ ଦେଇଦେମା ସଲ୍ଟ, ନୁନ୍। ନୁନ୍ ସ୍ୱାଦ ଅନୁସାରେ ହିଁ ଦେବେ, ବେଶୀ ବି ନାଇଁ ଦଉଁ। ଆମେ ରାନ୍ଧ୍ଲା ବେଲେ ବି ଟିକେ ଦେମା, ହେଥିଲାଗି ମୁଇଁ ଇନ 1 ଚାମଚ ହିଁ ନୁନ୍ ଦଉଛେଁ। ତାର୍ ପଛେ ନେ ଦେଇଦେମି, ଗୁଟେ ଗୁଟା ଟମାଟରଟେ ଦେଇଛେଁ ମୁଇଁ, ବଡ଼୍ ଟମାଟରଟେ ନେବେ ଆଉ ସିଝାଲା ବେଲେ। ଆଉ ତାର୍ ପଛେ ମୁଇଁ ଇନେ ହେଡ଼ୁଆ ଆଉ କର୍ଡେଇ, ଇଟା ହଉଛେ ଇମ୍ପୋର୍ଟାନ୍ସ ହେ, ଇଟା ଦେଲେ ବେଶୀ ଟେଷ୍ଟି ଲାଗ୍ସି। ତ ଇଟା ଦେଇକିରି ସିଝେଇ ନେମା। ଦେଖୁନ୍, ମୁଇଁ ସିଝେଇ ଦେଇଛେଁ ଇଟା, ଆଉ ବଢ଼ିଆ ସେ ସିଝି ଯାଇଛେ। ତ ଏଛେନ୍ ଆମେ ଖାଲି ତାକେ ଛୁଙ୍କ୍ ଦେଇକିରି କେନ୍ତା କରି ବନାମି ଯେ ଦେଖୁନ୍। ତ ମୁଇଁ ଇନେ ଗୁଟେ କଢ଼େଇରେ ତେଲ୍ ଦେଇ ଦେଇଛେଁ, ସୁର୍ଷୋ ତେଲ୍‌ରେ ହିଁ ବନାମା, ଭଲ୍ ଲାଗ୍ସି। ସୁର୍ଷୋ ଦେଇଦେଲି। ତାର୍ ପଛେ ସୁର୍ଷୋ ଦେଲା ପରେ ସୁର୍ଷୋ ଫୁଟିଗଲେ ସେଥିରେ ପିଆଜ୍ ଦେଇଦେମା। ମୁଇଁ ଗୁଟେ ଛୋଟ୍ ପିଆଜ୍‌ଟେ କାଟିକିରି ନେଇଛେଁ ଆଉ ମିର୍ଚା ନେଇଛେଁ। ମିର୍ଚା ଟିକେ ଲାଗଲେ ଯେ ହିଁ ଭଲ୍ ଲାଗ୍ସି, ଟିକେ ତିଖା ତିଖା ଲାଗଲେ ଟେଷ୍ଟି ଲାଗ୍ସି। ପଖାଲ୍ ଭାତେ ଖାଇବ ବେଲେ ଇ ଶାଗ୍ ବହୁତ ଭଲ୍ ଲାଗ୍ସି। ତ ଦେଖୁନ୍, ଇଟା ଟିକେ ଫ୍ରାଏ ହେବା। ଆଉ ଏଥିରେ ଲେସୁନ୍ ବି ଦେବେ, ଲେସୁନ୍‌ଟା ଟିକେ ପଛେ ଦେମା, ପିଆଜ୍‌ଟା ଟିକେ ଫ୍ରାଏ ହେଇଯାଉ, ତାର୍ ପଛେ ଲେସୁନ୍‌କେ ଦେମା। ତ ଲେସୁନ୍, ମୁଇଁ ପାଞ୍ଚ ଛଅଟା ଲେସୁନ୍ କାଟିକିରି ନେଇଛେଁ, ତ ଏଟାକେ ବି ଦେଇଦେବି ଏଛେନ୍। ଆଉ ଭଲସେ ଟିକେ ଜଷ୍ଟ ହାଲକା ଫ୍ରାଏ କରବି। ଟିକେ ଯେନ୍ତା ପିଆଜଟା ହାଲକା ଫ୍ରାଏ ହେଇଯିବା, ସେଥିରେ ଯେନ୍ ସିଝେଇଥିଲା ଆମେ, ସିଝାଲା ବେଲେ ଯେନ୍ ଟମାଟର ଗୁଟାଟା ଦେଇଥିଲା, ସେହି ଟମାଟରକେ ଆମେ ଏଛେନ୍ ଏଥିରେ ଦେଇଦେମା ଆଉ ପିଆଜ ସାଙ୍ଗେ ଫ୍ରାଏ କର୍ମା। ଦେଖୁନ୍, ଟମାଟରଟା ପୁରା ସିଝି ଯାଇଥିଲା ବି ଆରାମସେ। ତ ଖାଲି ଏଇଟା ଜଷ୍ଟ ହାଲକା ଫ୍ରାଏ କରିଦେମା। ମୁଇଁ ଇନେ ନୁନ୍ ବି ଦେବି, ସଲ୍ଟ ବି ଦେବି, ଆଉ ଟିକେ ସଲ୍ଟ ଲାଗ୍ବା, କାହାନ୍ ଯେ କି ଆମେ ଏଥିରେ ଟମାଟର ଏଛେନ୍ ଦେଲାନ, ତ ଟିକେ ଜଷ୍ଟ ସଲ୍ଟ ଦେମା, 1 ଚାମଚରୁ ବି କମ୍ ଦେମା ସଲ୍ଟ, କାଏଁ ଯେ ଆମେ ସିଝାଲା ବେଲେ ଦେଇଥିଲା ସଲ୍ଟ, ତ ହେନ୍ତେ ହି ସ୍ୱାଦ ଅନୁସାରେ ହିଁ ଦେବେ। ତ ଦେଖୁନ୍, ଆମର୍ ଟମାଟରଟା ଫ୍ରାଏ ହେଇଗଲାନ। ତ ଏଛେନ୍ ଯେନ୍ ଆମେ ସିଝେଇଥିଲା ଶାଗ୍‌କେ ଏଥିରେ ଦେଇଦେମା। ଦେଖୁନ୍, ଆମର୍ ମାଖନ୍ ଶାଗ୍ ଆଉ ମାଖନ୍, ଆଉ ଏଥିରେ ମୁଇଁ ଯେନ୍ କଡି ଆଉ ହେଣ୍ଡୁଆ ଯେନ୍ ଦେଇଛେଁ, ସେଥିର୍ ଲାଗି ମାଖନ୍ ଶାଗ୍ ବହୁତ ଟେଷ୍ଟି ଲାଗ୍ସି, ମାଖନ୍ ଶାଗ୍‌ର ଏଇ ଭଜାଟା। ଆଉ ଦେଖୁନ୍, ଇଟା ମୁଇଁ ଏଛେନ୍ ଭଲ୍ସେ ମିକ୍ସ କରିନେମି ଆଉ ଟିକେ ଫ୍ରାଏ ହେବାର୍କେ ଦେମି। ମାନେ ଅଲଗା ଅଲଗା ପ୍ରକାରର ବି ବନାସନ୍ ଶାଗ୍କେ, ମୁଇଁ ଏନ୍ତେ ହି ବନାସି, ମତେ ବହୁତ ଭଲ୍ ଲାଗ୍ସି। ଆଉ ଦେଖୁନ୍, ଆମର୍ ମାଖନ୍ ଶାଗ୍ ବନିକି ରେଡ଼ି ହେଇଗଲା। ତ ମୁଇଁ ଏଛେନ୍କା ଇଟା ଗରମା ଗରମ ଗୁଟେ ପ୍ଲେଟ୍ରେ ବାହାର୍ କର୍ମି। ତ ଦେଖୁନ୍, ମୁଇଁ ପ୍ଲେଟ୍ରେ ବାହାର୍ କରି ନଉଛେଁ। ବହୁତ ଭଲ୍ ଲାଗ୍ସି ଆଉ ମାଖନ୍ ଶାଗ୍ ଖାଏବାର୍ ଲାଗି ପଖାଲ୍ ଭାତେ ଖାଉନ୍ କି ଭାତେ ଖାଉନ୍, ବହୁତ ଭଲ୍ ଲାଗ୍ସି। ଆମର୍ ଯେତେବେଲେ ନୂଆଖାଇ ପରବ୍ ହେସି ଆମର୍ ସମ୍ବଲପୁରିଆ ମାନଙ୍କର୍, ତ ହେତେବେଲେ ନିକେ ଶାଗ୍ର ରେସିପି ମାନେ ବି ବନ୍ସି। ତ ମେନ୍ ତ ମାଖନ୍ ଶାଗ୍ ରେସିପିଟା ସମସ୍ତେ ବନାସନ୍, ଆଉ ଯିଏ ଅଲଗା ଅଲଗା ପ୍ରକାର କରିକି ବି ବନାସନ୍, ଲେକିନ୍ ପ୍ରାୟ ମୋର୍ ମା ତ ଏନ୍ତେ ହିଁ ବନଉଥିଲେ, କଡି ହେଣ୍ଡୁଆ ଦେଇକିରି ବନାନ୍ ବେଲେ ବହୁତ ଟେଷ୍ଟି ଲାଗ୍ସି। ତ ଏନ୍ତେ ହିଁ ଘରେ ବନାବେ। ଏନ୍ତେ ହିଁ ଘରେ ଆପଣମାନେ ବନଉନ୍ ଆଉ ଖାଉନ୍, ବହୁତ ଭଲ୍ ଲାଗ୍ସି। ଯଦି ମୋର୍ ରେସିପି ଭଲ୍ ଲାଗଲା ତ ଲାଇକ୍, ସବସ୍କ୍ରାଇବ୍ ଆଉ ସେୟାର କରିଦେବେ, ଆଉ ଟିକେ ମତେ ସପୋର୍ଟ କରୁନ୍ ଆଉ କମେଣ୍ଟ କରିବେ ବି। ଆଉ କେନ୍ତା ଲାଗଲା ଯେ ମତେ କହେବେ। ଆଉ ଗୁଟେ ଭିଡ଼ିଓରେ ମୁଇଁ ଫିର୍ ସେ ଆଉ ଗୁଟେ ରେସିପି ଆନମି କି ଅଲଗା କିଛି ବି ଭିଡ଼ିଓ ଆନମି। ତ thank you, bye bye, take care.